ନମସ୍କାର ଆଜ୍ଞା, ଆପଣମାନକୁ ମୋର ସମ୍ବଲପୁରୀ ନ୍ୟୁଜରେ ବହୁତରୁ ବହୁତ ସ୍ୱାଗତ କରୁଛେଁ। ଆଜି ଭିଡିଓରେ ଜାନମା ଆସୁନ୍ ସୁଭଦ୍ରା ଯୋଜନା ବିଷୟରେ। ଆପଣମାନେ ଜାନି ସାରିଛନ୍, 22 ତାରିଖ ଦିନ ସରକାର ସୁଭଦ୍ରା ଯୋଜନାର ପଇସାଟା ପଠେଇ ସାରିଛନ୍। ଆଉ ଅନେକ ଲୋକର ପାଖକେ ପଇସାଟା ପହଞ୍ଚି ସାରିଛେ, ଅନେକ ଲୋକର ପାଖକେ ବର୍ତ୍ତମାନ ସୁଦ୍ଧା ବି ପଇସାଟା ନାଇଁ ପହଞ୍ଚି। ତ ଆପଣଙ୍କର ପାଖକେ ଯଦି ପଇସାଟା ନାଇଁ ପହଞ୍ଚି ବୋଇଲେ ବି ନିହାତି ଭାବେ ଥରେ ଦେଖି ଦଉନ୍। ଆଉ ଯେନ୍ଟା କି ଜାନିଥିଲେ ଯେ ନୂଆ ହିତାଧିକାରୀ ମାନକୁ ଏକାଥରକେ 10,000 ଟଙ୍କା ମିଲବା ବୋଲି ଆଗରୁ ଅପଡେଟ୍ ଆସିଥିଲା, କିନ୍ତୁ ଯଦି ଦେଖମା ବେଲେ 22 ତାରିଖ ଦିନ କେବଳ 5000 ଆଇଛେ ଆଉ 5000 ବର୍ତ୍ତମାନ ବି ବାକି ଅଛେ, ଯେନ୍ମାନଙ୍କର ପଇସାଟା କି ବର୍ତ୍ତମାନ ସୁଦ୍ଧା ତକ୍ ବି ନାଇଁ ପହଞ୍ଚି। ତ ଆପଣମାନେ ଯଦି ନୂଆ ହିତାଧିକାରୀ ଅଛନ୍, ଆପଣମାନେ ଯଦି ଗୁଟେ କିସ୍ତି ପାଇଛନ୍, ଆପଣ ଡବଲ କିସ୍ତି ପାଇବାର ଥିଲା ବେଲେ ଥରେ ଆପଣମାନେ ଦେଖି ଦଉନ୍। ଦେଖୁନ୍, ଯେନ୍ଟା କି ମୁଇଁ ଆପଣଙ୍କର ସାମ୍ନାରେ ମେସେଜଟା ବି ଦେଖେଇ ଦଉଛେ। ଇ ମେସେଜଟା ହେଉଛେ କାଲି, ଯେନ୍ଟା କି ଜଣଙ୍କର ପଇସାଟା ଆସି ସାରିଛେ ଆଉ କେବଳ ଇଟା ଯେନ୍ଟା କି 5000 ଟଙ୍କା ମାତ୍ର ଆସିଛେ। ତ ଏଇ ହିସାବେ ଦେଖୁନ୍, ଯଦି ଆପଣମାନେ ନିହାତି ଭାବେ ଦେଖବେ ବେଲେ ଜାନିଥିଲେ ଯେ 10,000 ଟଙ୍କା ଏକାଥରକେ ଆସବାର ଥିଲା, କିନ୍ତୁ ଯେନ୍ଟା କି 5000 ଟଙ୍କା ଆସିଛେ ଆଉ 5000 ଟଙ୍କା ବର୍ତ୍ତମାନ ସୁଦ୍ଧା ବି ନାଇଁ ପହଞ୍ଚି। ତ ଯାହା ବି ଅଛନ୍ ନୂଆ ହିତାଧିକାରୀ, ସମସ୍ତେ ୱେଟିଂ କରିଛନ୍। ଯେହେତୁ ଗୁଟେ କିସ୍ତି ପାଇ ସାରିଛନ୍ ବେଲେ ଆଉ ଗୁଟେ କିସ୍ତିକେ ବି ସେମାନେ ୱେଟିଂ କରିଛନ୍। ଯେହେତୁ ଆଗରୁ ଅପଡେଟ୍ ଥିଲା, ସରକାର ବି କହିଥିଲେ କି 10,000 ଟଙ୍କା ଏକାଥରକେ ଆସବା, କିନ୍ତୁ ଗୁଟେ କିସ୍ତି ଆସିଛେ ଆଉ ନାଇଁ ଆସି। ଆଉ ଅନେକ ହିତାଧିକାରୀ ଅଛନ୍ ଯେନ୍ମାନେ କି 3 ନମ୍ବର କିସ୍ତି ପାଇବାର କଥା, ଯେନ୍ମାନେ କି ପେଣ୍ଡିଂରେ ରହିଯାଇଥିଲା, ସେମାନେ ବି ୱେଟିଂ କରିଥିଲେ ଯେ 3 ନମ୍ବର କିସ୍ତିଟା ବି ଆସବା ବୋଲି, ବାକି ସେ 3 ନମ୍ବର କିସ୍ତିଟା ବି ନାଇଁ ଆସବା। ଆଉ ନୂଆ ହିତାଧିକାରୀ ମାନେ ଯେ ଥିଲେ, ଡବଲ କିସ୍ତି ପାଇମୁ ବୋଲି ସମସ୍ତଙ୍କର ଆଶ ଥିଲା, କିନ୍ତୁ ସେମାନଙ୍କର ପଇସାଟା ବି ଗୁଟେ କିସ୍ତି ଆସଲା, ବାକି କିସ୍ତି ନାଇଁ ଆସବାର। ତ ଇ ହିସାବେ ଯେନ୍ଟା କି ଅଛେ, ଆପଣମାନେ ତ ଜାନିଛନ୍ ଯେ ଡବଲ କିସ୍ତି ଆସବା ବୋଲି ଅପଡେଟ୍ ଆସିଥିଲା, ଆମେ ବି ଭିଡିଓଟା ଦେଇଥିଲୁ। ତ ଏବେ ଯେନ୍ଟା ମାତ୍ର ଗୁଟେ କିସ୍ତି ପହଞ୍ଚିଛେ ଆଉ ଯେନ୍ଟା କି ବାକିଟା ନାଇଁ ପହଞ୍ଚି। ତ କାଲି ଯେହେତୁ ପଇସା ମିଲି ସାରିଛେ 22 ତାରିଖ ଦିନ, ତ ଦେଖୁନ୍, ଏନ୍ତା ତ କିଛି ଅପଡେଟ୍ ନାଇଁ ଜଣା ପଡବାର ଯେ ଆଜି ହୁଏତ ସେମାନଙ୍କର ପାଖେ ଆଉ ପଇସା ଆସିପାରେ କି ନାଇଁ ଆସିପାରେ, ଏନ୍ତା କୌଣସି ଯେନ୍ଟା କି ଅପଡେଟଟା ନାଇଁ ଆସବା। କିନ୍ତୁ ଆପଣମାନେ ୱେଟ୍ କରୁନ୍, ହୁଏତ ପଇସା ଯେହେତୁ କାଲି ଗୁଟେ କିସ୍ତି ମିଲି ସାରିଛେ ବେଲେ ଆଜି ଆଉ ଗୁଟେ କିସ୍ତି ଆସି ବି ପାରେ। ଆପଣମାନେ ଟିକେ ୱେଟ୍ କରୁନ୍, ଦେଖୁନ୍। ଏନ୍ତା ତ ଅପଡେଟ୍ ନାଇଁ ନ ଯେ ନାଇଁ କାଲି ଗୁଟେ କିସ୍ତି ମିଲିଛେ, ଆଜି ଗୁଟେ କିସ୍ତି ମିଲବା କି ଆଉ କେବେ ଗୁଟେ କିସ୍ତି ମିଲବା, ଏନ୍ତା କୌଣସି ଅପଡେଟ୍ ଏଖା ନାଇଁ ଆସବାର। ଯେନ୍ଟା ଆଗରୁ ଅପଡେଟ୍ ଥିଲା ଯେ ଏକାଥରକେ ଦୁଇଟା କିସ୍ତି ଗୁଟେ ପାରେ ଆସବା ବୋଲି, ବାକି ବର୍ତ୍ତମାନ ସୁଦ୍ଧା ବି କୌଣସି ଯେନ୍ଟା କି ଅପଡେଟ୍ ନାଇଁ ନ। ଯେନ୍ଟା କି ଗୁଟେ କିସ୍ତି କାଲି ମିଲି ସାରିଛେ ଆଉ ଗୁଟେ କିସ୍ତି ହୁଏତ ଆଜି ଆସି ବି ପାରେ, କାଲି ଆସି ବି ପାରେ। 24ରୁ 72 ଘଣ୍ଟା DBTର ଗୁଟେ ସିଷ୍ଟମ ବି ଥିସି, 72 ଘଣ୍ଟା ଭିତରେ ପଇସାଟା ଆସିଥିସି। ଯେନ୍ମାନଙ୍କର ପାଖକେ ପଇସାଟା ନାଇଁ ପହଞ୍ଚିଥେ, 72 ଘଣ୍ଟା ଭିତରେ ପଇସାଟା ପହଞ୍ଚି ବି ଯାଇଥିସି। ତ ସେଥିଲାଗି ଆପଣମାନେ ୱେଟ୍ କରୁନ୍, ହୁଏତ 72 ଘଣ୍ଟା ଭିତରେ ଆଉ ଗୁଟେ କିସ୍ତି ଆସି ବି ପାରେ, ନାଇଁ ବି ଆସିପାରେ। ଦେଖୁନ୍, ଯେନ୍ଟା କି ଏନ୍ତା କୌଣସି ଅପଡେଟ୍ ନାଇଁ ନ। ଯେହେତୁ ଆସବାର କଥା, କାଏଁ ଯେ ବେଲେ ଆଗରୁ ଯେହେତୁ କହିଛନ୍ କି ଡବଲ କିସ୍ତି ଏକାଥରକେ ଆସବା ବୋଲି, ଯେହେତୁ ଗୁଟେ କିସ୍ତି ମିଲି ସାରିଛେ ବେଲେ ଆଉ ଗୁଟେ କିସ୍ତି ଆସବାର କଥା, କିନ୍ତୁ ବର୍ତ୍ତମାନ ସୁଦ୍ଧା ତ ନାଇଁ ପହଞ୍ଚି। ହୁଏତ ଆସି ବି ପାରେ, ନାଇଁ ବି ଆସିପାରେ, ସେଟା ତ ଅପଡେଟ୍ ଜଣା ନାଇଁ ପଡବାର। ଯେହେତୁ ଗୁଟେ କିସ୍ତି ମିଲି ସାରିଛେ, ଆପଣମାନେ ୱେଟ୍ କରୁନ୍। ଯଦି ନାଇଁ ଆସୁଛେ 72 ଘଣ୍ଟା ଭିତରେ ବେଲେ ଆର୍ କେନ୍ସି ଦିନ ବି ଆସିପାରେ, ଯେତେବେଲେ ଅପଡେଟ୍ ଆସବା ବେଲେ ସେତେବେଲେ ହିଁ ଜଣା ପଡବା। ବାକି ଏବେ ସମସ୍ତଙ୍କର ପାଖେ ଗୁଟେ ଏକା କିସ୍ତି ଆସିଛେ, ଡବଲ କିସ୍ତି ନାଇଁ ଆସି। କିନ୍ତୁ ଆଗରୁ ଅପଡେଟ୍ ରହୁଥିଲା ଯେନ୍ମାନେ ନୂଆ ଅଛନ୍ ସେମାନଙ୍କୁ ଡବଲ କିସ୍ତି ମିଲବା ବୋଲିକରି। ବାକି ଏବେ କେବଳ ଗୁଟେ ଗୁଟେ କିସ୍ତି ସବକେ ମିଲତେ ଚାଲିଛେ, ଗୁଟେ କିସ୍ତି ସବକୁ ମିଲିଛେ, କାହାକେ ବି ଡବଲ କିସ୍ତି ନାଇଁ ଆସି। ହୁଏତ ଆଜି ଆସି ବି ପାରେ, ନାଇଁ ବି ଆସିପାରେ, ସେଟା ତ କହି ନାଇଁ ହୁଏ କନଫର୍ମ ଭାବେ ଆସବା ନ ବୋଲି କରିକି, ନାଇଁ ଆସେ ବୋଲି ବି କନଫର୍ମ ଭାବେ କହି ନାଇଁ ହୁଏ। ସରକାରୀ କଥା, ହୁଏତ ଯେହେତୁ ଆଗରୁ କହିଛନ୍ ବେଲେ ଆଜି ଦେଇ ବି ପାରନ୍, ଆଉ କେନ୍ସି କାରଣ ଲାଗି ହୁଏତ ନାଇଁ ବି ଦେଇ ପାରନ୍, ସେଟା କହି ନାଇଁ ହୁଏ। ଯଦି ଆସୁଛେ ବେଲେ ଆଜି ଆସି ଯାଇପାରେ, 72 ଘଣ୍ଟା ଭିତରେ ଆସି ଯାଇପାରେ, ଆଜି କାଲି ଭିତରେ। ଯଦି ନାଇଁ ଆସୁଛେ ବେଲେ ଆର୍ କେନ୍ସି ଦିନ ବି ପଇସାଟା ଦେଇ ପାରନ୍। ଆଉ ଯେନ୍ମାନଙ୍କରଟା ନାଇଁ ଆସି ବର୍ତ୍ତମାନ ବି ଗୁଟେ କିସ୍ତି, ସେମାନଙ୍କରଟା ବି ଆଜି ଆସିପାରେ। କାଏଁ ଯେ DBTର ଗୁଟେ ସିଷ୍ଟମ ଥିସି, 72 ଘଣ୍ଟା ଭିତରେ ପଇସାଟା ଆସି ଯାଇଥିସି। କେନ୍ସି ବ୍ୟାଙ୍କର ସର୍ଭର ଡାଉନ ଥିବା, କେନ୍ସି ବ୍ୟାଙ୍କର ଲିଙ୍କ ଫେଲର ଥିବା ବେଲେ ବି ପଇସାଟା ଅଟକି ଯାଇଥିସି। ସେଥିଲାଗି ଆପଣମାନେ ୱେଟ୍ କରୁନ୍। ହୁଏତ ଦେଖୁନ୍, କାଲି ନାଇଁ ଆସି ବେଲେ ଆଜି ପଇସାଟା ଆସିପାରେ।